ଆସିଯାଇଛେ। ତ ଏବେ ଆମେ ଷ୍ଟାର୍ଟ କର୍ମା ଇଟିଂ ଚ୍ୟାଲେଞ୍ଜ। 400 ଟଙ୍କା। Everyone, welcome to our new video. ତ ଫ୍ରେଣ୍ଡସ୍, ଇ ଭିଡିଓଟା ବହୁତ ଇଣ୍ଟରେଷ୍ଟିଂ ହେବାର୍ ଲାଗି ଯାଉଛେ। ତାର୍ କାରଣ ହଉଛେ ଆମର୍ ଚ୍ୟାନେଲ୍ରେ ଆଜି ଫାର୍ଷ୍ଟ ଟାଇମ୍ କରି ଗୁଟେ ଫୁଡ୍ ଚ୍ୟାଲେଞ୍ଜ ହେବାର୍ ଲାଗି ଯାଉଛେ। ଫୁଡ୍ ଚ୍ୟାଲେଞ୍ଜ କାଏଁଥିଟା? Egg eating challenge. ଆମେ ତିନ୍ ଜଣ ଅଛୁଁ, ତିନ୍ ଜଣ ବହୁତ ଗୁଡ଼ିଏ ଏଗ୍ ଆନିଛୁଁ, ଆଉ ସେଟାକେ ଆମେ ଗୁଟେ ଲିମିଟେଡ୍ ଟାଇମ୍ରେ ଖାଏମା। ଯିଏ ଜିତବା ତାର୍ ଲାଗି ୱିନିଂ ପ୍ରାଇଜ୍ ଅଛେ, ସେଟା ମୁଇଁ ପରେ କହେମି କାଣା କାଣା ସବୁ ହେବା। ପହେଲା ତ ଆମେ ଏଗ୍କେ ବଏଲ୍। ତ ଗ୍ୟାସ୍ ଜଲି ସାରିଛେ, ଏବେକା ଆମେ ଏଗ୍ ବଏଲ୍ କର୍ମା। କାଟିଯିବା। ତ ଆମେ ସବୁ ଏଗ୍କେ ଆମେ ରଖ୍ଲୁ ବର୍ତ୍ତମାନ ବଏଲ୍ କରବାର୍ ଲାଗି। ଆଉ ଇ ସବୁ ଏଗ୍ଟା କିଛି ସମୟ ମଧ୍ୟରେ ହେଇଯିବା। ଫାଟି ଯାଇଛେ ଗୁଟେ, ହଉ ଚଲବା। ଏବେକା ଏଟା 10ରୁ 15 ମିନିଟ୍ ଲାଗ୍ବା ଆମକେ କରବାର୍ ଲାଗି। ତ ଦେଖମା, ହଉଛେ କି ନାଇଁ, ଟିକେ ମୁଇଁ ଏଇଟା ଅଲରେଡ଼ି ଦେସି। ସବୁ ଟାଇମଟା ହେଇଗଲା ନା, କମେଇ ଦବା ଟିକେ। ଗ୍ୟାସ୍ ଟିକେ କମେଇ ଦବା। ଆଉ 5-10 ମିନିଟ୍। ଅଲମୋଷ୍ଟ ହେଇ ସାରଲାନ, ଆଉ ମାତ୍ର 5 ମିନିଟ୍ ପରେ ଆମେ ଏଟାକେ ଓହ୍ଲେଇ ଦେମା। A few moments later. ଯେତେବେଲେ ତକ୍ ଅଣ୍ଡା ସିଝୁଛେ, ତ ଆମେ ଇନେ ଅଛୁଁ, କଥାବାର୍ତ୍ତା ଟିକେ ହଉଁ। ତାପରେ ଯେତେବେଲେ ଅଣ୍ଡା ସିଝି ସାରଲେ ସବୁ କର୍ମା, ଆଉ ଇଟିଂ ଚ୍ୟାଲେଞ୍ଜଟା ଷ୍ଟାର୍ଟ ହେବା। ଚ୍ୟାଲେଞ୍ଜ ହେବା। କିଏ ଜିତବା? ମୁଇଁ, ତମେ ନା ନବୀନ? ହେଟା ତ ଟାଇମ୍ ବତାବା। ହେଁ? ଟାଇମ୍ କମ୍ପିଟିସନ୍ ପରେ ଜଣା ପଡ଼ବା କିଏ ଜିତବା ଆଜି। ତମକେ କାଣା ଲାଗୁଛେ? ଜିତି ପାରମି ଭଳିଆ ଲାଗୁଛେ ତମକୁ? ଟ୍ରାଏ ତ କର୍ମା ଫାଷ୍ଟ। ଆଉ ଗୁଟେ କଥା ଜାନଲ ନାଇଁ ତ, ୱିନିଂ ପ୍ରାଇଜ୍ ରଖା ହେଇଛେ। ୱିନିଂ ପ୍ରାଇଜ୍ କେତେ ଟଙ୍କା ରଖା ହେଇଛେ? 400 ଟଙ୍କା ରଖା ହେଇଛେ ୱିନିଂ ପ୍ରାଇଜ୍। ଯେନ୍ ଜିତବା ବୋଲେ ସେ 400 ଟଙ୍କା ପାଏବା। ହଁ, ଯିଏ ଜିତବା ସେ 400 ଟଙ୍କା ପାଏବା। ତିନ୍ ଲୋକର ଭିତରେ ହଉଛେ, ତିନ୍ ଲୋକ। ପାର୍ଟି ହେବା ଆର। ହଁ, ଇଆଡ଼େ ବସିଆ। ଆଉ ଗୁଟେ ବସିଆ, ଯେନ୍ ବସିଆ, ପାଖକେ ବସିଆ। ଆମର ତିନ୍ ଲୋକରଟା ହଉଛେ। ଆମର ତିନ୍ ଜଣଙ୍କର ଆମେ ଚ୍ୟାଲେଞ୍ଜଟା କର୍ମା। ଆଉ ଏଇଟା ହଉଛେ ଆମର ୟୁଟ୍ୟୁବରେ ନୂଆ, ଯିଏ କି ତାର୍ ନାଁ ହଉଛେ ନବୀନ। ଆଉ ଆମେ ଆଜି ଯେନ୍ ଇଟିଂ ଚ୍ୟାଲେଞ୍ଜ କର୍ମା, ଏଗ୍ ବଏଲ୍ ବୋଇଲେ ସେଟାକେ ଯିଏ ଅଧିକ ଖାଇ ପାରବା, ଗୁଟେ ଲିମିଟେଡ୍ ଟାଇମ୍ ଦେମା, 1 ମିନିଟ୍ କିମ୍ବା 30 ସେକେଣ୍ଡ ଦେମା। ସେ ଲିମିଟେଡ୍ ଟାଇମ୍ରେ ଯିଏ ଯଦି ପହେଲା ଖାଇ ପାରବା କିମ୍ବା ଅଧିକ ଖାଇ ପାରବା, ସେ ହଉଛେ ମ୍ୟାଚ୍ର ୱିନର୍। ଆଉ ଯିଏ ୱିନିଂ ହେବା, ତାକେ 400 ଟଙ୍କା ଦିଆଯିବା। ବୋଇଲେ ସମସ୍ତେ ନିଜେ ୱିନ୍ ହେବାର୍ ଲାଗି ଚାହବ ଆରୁ। କାଁ ବୋଇଲେ 400 ଟଙ୍କା କିଏ ନବ? ଟ୍ରାଏ ତ କର୍ମା। ଇଟା ମୁଇଁ ନେବି ନା ଭାଇ ଲାଗୁଛେ। पैसा ही पैसा हो। ଦେଖୁନ୍, କମ୍ପିଟିସନ୍ ପରେ ଜଣା ପଡ଼ବା। ତୁଇ ତୟାର ଅଛୁ ତ କମ୍ପିଟିସନ୍ ଲାଗି? ହଁ। ହଁ, ଠିକ୍ ଅଛି। ତ ଏଛେନ୍ ଆମେ ଅଣ୍ଡା ଉତରାମା ଆଉ ଚୋପା ଛଡ଼େଇ ଦେଇକରି ତାପରେ ଆମେ ଇଟିଂ ଚ୍ୟାଲେଞ୍ଜଟା ଷ୍ଟାର୍ଟ କର୍ମା। ତ ଅଣ୍ଡା ହେଇ ସାରଲାନ, ଏବେକା ଆମେ ଉତରାମା। ହେଇଗଲା ଅଣ୍ଡା। ଏଟାକେ ଆମେ ଚୋପା ଛଡ଼ାମା ଏବେକା। ହେତେ, ହେତେ ରୁକ। ଖାଲି ଲିକାବା ଚ୍ୟାଲେଞ୍ଜ କରିଥିଲେ। ଜଲଦି ଜଲଦି ହାଡ଼ା କର, ଇଟିଂ ଚ୍ୟାଲେଞ୍ଜଟା ଷ୍ଟାର୍ଟ ହେବା। ମୁଇଁ ବହୁତ ଏକ୍ସାଇଟମେଣ୍ଟ ଅଛେ। ଜାଣବାର୍ ଲାଗି ଚାହୁଁଛେ କିଏ 400 ଟଙ୍କା ଜିତବା, ନବୀନ, ଦଶରଥ ସାର୍ ନା ମୁଇଁ? ତ ଆମେ ଜଲଦି ଜଲଦି କରିଦଉଁ ଏଇଟା, ଗରମ ତ ବହୁତ ଅଛେ। ବହୁତ ଗରମ, ବହୁତ ଗରମ। ଏଇଟା କାଁ କରିବୁ ଏଇଟା? ହେତି ଫଟଉଛୁ? ତାର ଟେକ୍ନିକାଲ ପାର୍ଟି କି। ଓ, ବଢ଼ିଆ ହେଇଛେ ଭାଇ, ଗରମ ତ ବହୁତ ଅଛେ। ଠିକ୍ ଅଛେ, ଲାଷ୍ଟଟା ସରିଗଲା। ସରିଛେ। କମ୍ପ୍ଲିଟ୍ ହେଇ ସାରିଛେ। ତ ଏବେ ଆମେ ଷ୍ଟାର୍ଟ କର୍ମା ୱିନିଂ ଚ୍ୟାଲେଞ୍ଜ, ଇଟିଂ ଚ୍ୟାଲେଞ୍ଜ। 400 ଟଙ୍କା ଯିଏ ଯଦି ଖାଇ ପାରବା ଜଲଦି, ଆଉ 1 ମିନିଟ୍ ଭିତରେ ଯଦି ଅଧିକ ଖାଇ ପାରୁଛେ ଯିଏ, ସେ ହେବା winner. Okay, let's start. Oh my God! ପହଲା ପାର୍ଟିସିପେଣ୍ଟ ଅଛନ୍ ନବୀନ ରଣା, ସେ ପହଲା ଷ୍ଟାର୍ଟ କରବେ ଖାଇବାରଟା। ଆର୍ ଷ୍ଟପ୍ ୱାଚ୍ ମୋର୍ ହାତେ ଅଛେ, ମୁଇଁ ଧରିଛେଁ ମୋବାଇଲ, ଷ୍ଟପ୍ ୱାଚ୍ ଦେଖମି, ଆର୍ ହିସାବ କର୍ମା ଯେ 1 ମିନିଟ୍ରେ କେତେଟା ଖାଇବା ସେ। 1 ମିନିଟ୍ରେ ତୁଇ କେତେଟା ଖାଇ ପାରବୁ? ଖାଇବାର ଅଛି, ଦେଖବାର ଅଛି। ହେଲା? ଚାର୍ ପାଞ୍ଚଟା ଖାଇ ପାରମି ବାଗିର୍ ଲାଗୁଛେ ତ। ଯେତେଟା ବି ଖା, ତୁଇ ଯେତେଟା ବି ଖା, ସବୁ ବି ଖାଇ ପାର, କିନ୍ତୁ 1 ମିନିଟ୍ରେ ତୁଇ ଖାଇବାର ଅଛି। ହେଲା? Stop watch. ହଁ ଫ୍ରେଣ୍ଡ, ଇହାଦେ ଷ୍ଟାର୍ଟ। ଷ୍ଟାର୍ଟ କର। ଷ୍ଟାର୍ଟ। ଓକେ। ଟାଇମଟା ଷ୍ଟାର୍ଟ ହେଇ ସାରିଛେ। ଷ୍ଟାର୍ଟ ହେଇଛେ ଷ୍ଟପ୍ ୱାଚଟା। 7 ସେକେଣ୍ଡ ହେଇଛେ, 8 ସେକେଣ୍ଡ ହେଲା। ତ ଦେଖୁଁ, ଗୁଟେ କେତେ ସେକେଣ୍ଡ ଲାଗ୍ଲା? ଗୁଟେ ଖାଇବାର୍ ଲାଗି ତାକେ ଲାଗୁଛେ 13 ମିନିଟ୍, 13 ସେକେଣ୍ଡ ଖଣ୍ଡେ ଲାଗିଯାଉଛେ। ଫଟାଫଟ, ଫଟାଫଟ, ଫଟାଫଟ। 1 ମିନିଟ୍ କେତେଟା ଖାଇବା 60 ସେକେଣ୍ଡରେ? ଜଲଦି, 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 ଜଲଦି। ତ ଦେଖ ଫ୍ରେଣ୍ଡ, ବର୍ତ୍ତମାନ ହେଇଛେ 20 ସେକେଣ୍ଡ। 20 ସେକେଣ୍ଡ ହେଇ ସାରଲା। 20 ସେକେଣ୍ଡରେ ଦୁଇଟା। ଦୁଇଟା। ଦୁଇଟା ହେଇ ସାରିଛେ। 26 ସେକେଣ୍ଡ, 27 ସେକେଣ୍ଡ, 28। ହଁ। ବଢ଼ିଆ କହୁଛେ ବାକି ଯେ। ତ ଅଧା ମିନିଟ୍ ହେଇ ସାରିଛେ। ଦେଖମା ଆଗକେ କେତେ ଖାଇ ପାରୁଛେ। କେତେଟା ହେଲା? ତିନିଟା। ତିନିଟା ହେଲା। ଖା, ଖା। ନମ୍ବର 4। କେତେ ସେକେଣ୍ଡ ହେଲା? 44। 45। 45, 46, 47, 48, 49, 50, 51। ଚାରଟା, ଚାରଟା କମ୍ପ୍ଲିଟ ହେଲା। 52, 53, 54, 55, 56, 57, 58, 59, ଷ୍ଟପ୍। ଷ୍ଟପ୍। ସେ କେତେଟା ଖାଇଛେ? ପାଞ୍ଚଟା। ପାଞ୍ଚଟା ଖାଇ ସାରିଛେ। ତ ଦେଖମା, ନେକ୍ସଟ ପାର୍ଟିସିପେଣ୍ଟ ହଉଛନ୍ ଦଶରଥ ସାର୍, ସେ ବର୍ତ୍ତମାନ ଖାଇବେ। ତ ମୁଁ ଷ୍ଟପ୍ ୱାଚଟା ମୁଇଁ ଧରୁଛେ, ଦଶରଥ ସାର୍ଟା ଷ୍ଟାର୍ଟ କରବେ ବର୍ତ୍ତମାନ, ସେ କେତେଟା ଖାଉଛନ୍। ତ ଫ୍ରେଣ୍ଡସ୍, ନେକ୍ସଟ ପାର୍ଟିସିପେଣ୍ଟ ହଉଛନ୍ ଦଶରଥ ସାର୍। ଷ୍ଟପ୍ ୱାଚଟା ମୋର୍ ହାତରେ ଅଛେ। ବର୍ତ୍ତମାନ ଆମେ ତ ଦେଖନା ଯେ ନବୀନ 1 ମିନିଟ୍ରେ ପାଞ୍ଚଟା ଅଣ୍ଡା ଖାଇ ପାରଲା। ତ ଦେଖମା ଦଶରଥ ସାର୍ କେତେଟା ଖାଇ ପାରୁଛନ୍। ନେକ୍ସଟ ପାର୍ଟିସିପେଣ୍ଟ, ତାଙ୍କୁ ଆମେ ବର୍ତ୍ତମାନ କହେମା, ପାଏନ୍ ରଖିଛ ତ? ପାଏନ୍ ଅଛେ, ପାଏନ୍। ହଁ, ଠିକ୍ ଅଛେ। ତମେ, ମୁଇଁ ଯେତେବେଳେ ଷ୍ଟାର୍ଟ କରମି, ତମେ ଖାଇବା ଆରମ୍ଭ କରବ। ଠିକ୍ ଅଛେ। ଷ୍ଟପ୍ ୱାଚଟା ମନେ ଅଛେ, 0 ଅଛେ, 1 ମିନିଟ୍ର ଟାଇମ୍ ଦେମା। ତାପରେ ଦେଖ, ୱାନ୍, ଟୁ, ଥ୍ରୀ, ଷ୍ଟାର୍ଟ। ଟାଇମଟା ଯାଉଛେ, ଜଲଦି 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 ଖ। ଗୁଟେ ସରଲା। 19 ସେକେଣ୍ଡ, ଏକ ସରଲା, ଗୁଟେ ସରଲା ନା କେଁ? ତୁଇ ଗଣୁଥା କେତେଟା ହଉଛେ? 19 ସେକେଣ୍ଡ ଗୁଟେ। 19 ସେକେଣ୍ଡରେ ଗୁଟେ। 25 ସେକେଣ୍ଡ। ଟିକେ ସ୍ଲୋ ଖାଉଛନ୍ ବାଗିର୍ ଲାଗୁଛେ, ଖାଇ ନି ପାରବାର୍ ଦଶରଥ ସାର୍। କାଁ ହେଲା? ଧରିଗଲା। 49 ସେକେଣ୍ଡ ହେଲା, ଫଟାଫଟ ଖ। 51 ସେକେଣ୍ଡ। 53। 57, 58, 59, 60, ଷ୍ଟପ୍। କେତେଟା ହେଲା? ତିନିଟା। ତିନିଟା। ମାତ୍ର ତିନିଟା ଖାଇ ପାରଲେ ଦଶରଥ ସାର୍, 1 ମିନିଟ୍ରେ ତିନିଟା ଅଣ୍ଡା ମାତ୍ର ସେ ଖାଇ ପାରିଛନ୍। ନବୀନର ଅଛେ ପାଞ୍ଚ। ବର୍ତ୍ତମାନ ମୁଇଁ ଦେଖମି ମୋର୍ ନେ କେତେଟା ହେବା। ଷ୍ଟପ୍ ୱାଚଟା କିଏ ଧରବ? ତମେ ଧରବ? ଠିକ୍ ଅଛେ, ପାଏନ୍ ଟିକେ ପିଇ ସାରୁନ୍, ତାପରେ ଷ୍ଟପ୍ ୱାଚ୍ ଧରବେ। କେତେଟା ଅଣ୍ଡା ଖାଇ ମୋରଟା ଅଛି। ତ ଦେଖଲେ ଫ୍ରେଣ୍ଡ, ଆମ ଦୁଇ ଲୋକର କମ୍ପିଟିସନ୍ ସରିଯାଇଛେ। ମୁଇଁ ଖାଇନି ତିନିଟା, ଆର୍ ନବୀନ ଯିଏ କି ପାଞ୍ଚଟା ଖାଇଛେ, ଆରୁ ଫାର୍ଷ୍ଟ ଅଛେ ତାହେଲେ ତାକେ ସେ ଯଦି ଛଅଟା ଖାଇଲେ ବୋଲେ ଜିତବେ। ୱିନିଂ ପ୍ରାଇଜ୍ କେତେ ଅଛି କି? 400। 400। ତ ୱିନିଂ ମୁଇଁ ନା ହୁଏ ଲାଗୁଛେ। ତ ଦେଖମା ଏବେ। ତ ଷ୍ଟପ୍ ୱାଚ୍ ମୁଇଁ ଧରିଛେଁ ଏବେ, ମୋର୍ ମୋବାଇଲରେ ଅଛେ। ତ ମୁଇଁ ଷ୍ଟାର୍ଟ କରମି ଷ୍ଟପ୍ ୱାଚ୍, ଆର୍ ରାକେଶ ସାର୍ ଏବେ ଖାଇବାର ଆରମ୍ଭ କରବେ। ତ ମୁଇଁ ଷ୍ଟାର୍ଟ କରୁଛେଁ ଷ୍ଟପ୍ ୱାଚ୍। ୱାନ୍, ଟୁ, ଷ୍ଟାର୍ଟ। ତ ଦେଖୁଁ କେତେ ଟାଇମରେ ଖାଉଛନ୍, 1 ମିନିଟ୍ରେ କେତେଟା ଖାଇ ପାରବେ ଦେଖମା। ଟଙ୍କା ଧରି ଯାଉଛେ। ହଁ, ଦେଖ, ଭଲ୍ କରି ଖ। ନବୀନକେ ହରାବାର ଚେଷ୍ଟା କର। ନାଇଁ ନା, ଦୁଇଟା ଯିବା ନ ଲାଗ୍ସି। 20 ସେକେଣ୍ଡ ହେଲା ନା। ତ ହେଇ ସାରଲା ନା 20 ସେକେଣ୍ଡ, କେଟା ଖାଲି ଦେଖମା। ତ ସବୁ ତ ଥାଳିରେ ଅଛି, ତାହେଲେ କିଛି ଖାଇବାର ନାଇଁ। 25 ସେକେଣ୍ଡରେ ଗୋଟେ ଖାଇ ସାରଲେ। ଇଟା ୱିନ୍ ନ, ୱିନ୍, ୱିନ୍। ବୋଲେ ଯାହା ଲାଗୁଛେ ନବୀନ ଏକା ୱିନର ହେବା, ଆରୁ 400 ଟଙ୍କାର ପ୍ରାଇଜ୍ ଜିତବା। 37 ସେକେଣ୍ଡ ହେଇ ସାରଲା, କେଟା ହେଲା ନବୀନ? ଗୋଟେ ହେଇଛେ ଅଧା। ହଁ। ଦେଢ଼ଟା। 44 ସେକେଣ୍ଡ ହେଇଗଲା। ଖାଇ ନି ହଉଛେ। ଜଲଦି, ଜଲଦି, ଜଲଦି କର, ତମର କମ୍ପିଟିସନର 50 ହେଇଗଲା। 53, 54, 55, 56, 57, 59, 1 ମିନିଟ୍, ଷ୍ଟପ୍। ଷ୍ଟପ୍। 1 ମିନିଟ୍, 1 ମିନିଟ୍ ହେଇ ସାରଲା, ତିନିଟା। ତ ୱିନର ହଉଛେ ନବୀନ। ମୁଇଁ ବି ତିନିଟା, ରାକେଶ ସାର୍ ବି ତିନିଟା ଖାଇଛନ୍। ତ ଇଟା ୱିନର ହେଲା ନବୀନ। ଖାଇନି ହେବା। ପାଣି ପିଅ। ତ ୱିନିଂ କିଏ ହେଲା? ୱିନିଂ ହଉଛେ ନବୀନ। Win, win. ତ ଯେନ୍ତା କି ଡିସାଇଡ୍ ହେଇଥିଲା, ଯେ ୱିନିଂ ହେବା ତାକେ ପ୍ରାଇଜ୍ ଦିଆଯିବା, ୱିନିଂ ପ୍ରାଇଜ୍ଟା। ୱିନିଂ ପ୍ରାଇଜ୍ଟା 400 ଟଙ୍କା ମାତ୍ର ଅଛେ, ଆଉ ସେଟା ନବୀନ ଜିତି ଯାଇଛେ, ତାକେ 400 ଟଙ୍କା ଦିଆଯିବା। ତ ଫ୍ରେଣ୍ଡ ଦେଖ, ରାକେଶ ସାର୍ ଇଏ ଦେବେ ପଇସା। 400 ଟଙ୍କା ଜିତଲୁ ତୁଇ। ହଁ। କେନ୍ତା ଲାଗୁଛେ ତତେ? ଖୁସ୍ ଲାଗୁଛେ। ଖୁସ୍ ଲାଗୁଛେ ତ? ବହୁତ ଖୁସ୍। Well done, तालियां होनी चाहिए यार हमारे लिए। ଠିକ୍ ଅଛେ, ତ ଜିତି ଯାଇଛେ, ତାକେ ୱିନିଂ ପ୍ରାଇଜ୍ 400 ଦିଆଯାଇଛେ। ଆଉ ସେ ବର୍ତ୍ତମାନ ବହୁତ ଖୁସି ଜଣା ପଡୁଛେ। କେତେଟା ଖାଇଥିଲୁ କି? ପାଞ୍ଚଟା। ପାଞ୍ଚଟା ଖାଇଛେ। ପାଞ୍ଚଟା। ଆମେ ଦୁଇ ଜଣ ତିନି ତିନିଟା ମାତ୍ର ଖାଇ ପାରନୁ। ତୋର ବହୁତ ଏକ୍ସପିରିଏନ୍ସ ହେଇଯିବା ଲାଗୁଛେ ଅଣ୍ଡା ଖାଇବାଟା। ଅଙ୍ଗନବାଡ଼ିରୁ ଷ୍ଟାର୍ଟ ଅଛେ କେତେଟା? ହଏ। ଛୁଆ ବେଲୁ ନ। ଛୁଆ ବେଲୁ ଅଙ୍ଗନବାଡ଼ିରୁ ଅଣ୍ଡା ଖାଇବା ଷ୍ଟାର୍ଟ କରିଛେ ସେ। ତ ତାର ଟିକେ ବେଶୀ ଏକ୍ସପିରିଏନ୍ସ ଅଛେ। ଆମେ ତ ଖାଇ ନି ପାରନୁ, ଗୁଟେ ମିଟ୍ରେ ମାତ୍ର ତିନି ତିନିଟା ଖାଇ ପାରନୁ, ସେ ପାଞ୍ଚଟା ଖାଇ ସାରିଛେ। ଆର୍ ଦୁଇଟା ଅଗଲି ଗଲା ବଲ ନା। ଆର୍ ଅଲଗି ଯାଇଛେ। ଅଲଗି ବି ଯାଇଛେ। ଆଉ ତ ଠିକ୍ ଅଛେ, ଯଦି ଏନ୍ତା ଇଟିଂ ଚ୍ୟାଲେଞ୍ଜ ମାନେ ବହୁତଟେ ଭିଡ଼ିଓ ଆସ୍ବା, ଯଦି ଭଲ୍ ଲାଗୁଛେ ଏନ୍ତା, ତାହେଲେ ନିଶ୍ଚିତ ଭାବରେ କମେଣ୍ଟ କରବେ, ସେୟାର କରବେ ଆଉ ଲାଇକ୍ କରବେ। ଧନ୍ୟବାଦ। ତୋତେ କେନ୍ତା ଲାଗୁଛେ? ଭଲ୍, ବହୁତ ଖୁସି ଲାଗୁଛେ, 400 ଜିତଲା କେ ଏଇଟା। ଲାଇକ୍ କର ବୋଲି କହିଦେ ଏନ୍ତା ନା। ଲାଇକ୍ କର, ସବସ୍କ୍ରାଇବ୍ ବି କର। ଠିକ୍ ଅଛେ ଫ୍ରେଣ୍ଡସ୍, ବାଏ।